ବିହାଘରିଆର ସବୁଥିରୁ ବେଷ୍ଟ କଲେକ୍ସନ ମାନେ ଇଟା ମାନଟା ଦେଖୁନ୍। ଇ ଶାଢ଼ୀର ପାଟ ଆଏସି ଏକୁରେଟ ଶାଢ଼ୀରେ। ନବ କୋଠି ଇହା ତ ବହୁତ ଡିମାଣ୍ଡ ହେ। ଦେଖୁନ୍, ଲେଟେଷ୍ଟ ପ୍ୟାଟର୍ନ ମାନେ ଦେଖୁନ୍, ପୁରା ଫିନିସିଂ ୱାର୍କ, କଲର, ଲମ୍ବା ଚଉଡ଼ା ଇତାର ପୁରା ଏକ ମୁଜି କରି ପିନ୍ଧବେ ଇ ଶାଢ଼ୀ ମାନେ, ପୁରା ଫିନିସିଂ ୱାର୍କ ରେ ଆସବା। ରେଟ୍ ଜାନି କରି ଶାଢ଼ୀର ମାନେ ଡିମାଣ୍ଡ ଟା ବହୁତ ବଢ଼ିଗଲା। କେନ୍ତା ବଢ଼ିଆ ଲାଗବା ଦେଖୁନ୍। ଚିପ୍ ପ୍ରାଇସ୍ ରେ ଇଟା ଆସି ଯାଉଛେ। ହେଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁଁ ରେମଣ୍ଡାର ସୁଜିତ ମେହେରଙ୍କର ଘରକେ। ଆଜି ଆମେ ଦେଖମା ବିହାଘରିଆ ପ୍ରାୟ ଦେଖମା, ବାକି ମିଡିୟମ ରେଞ୍ଜ ର ଯେନ୍ଟା ତ ଆମେ 16-17 ବାଜଲା, ସେଟା ତ ସମସ୍ତେ ତ ଦେଖୁଛନ୍। ଆମେ ଆଜି 2400, 2500 ନୁ ଷ୍ଟାର୍ଟିଂ କରମା, ଯେନ୍ଟା କି ଦେବାର ଥିବା ଲାଗି ଆଇସାର, ମାଇସାର ହେ ଟାଇପ ର ଆମେ ଦେଖମା। ଆଉ ଯୁଡ଼ା ଯୁଡ଼ା ସବୁ ଯୁଡ଼ା ଯୁଡ଼ା ବାହାରବା। ହଁ। ବାକି ଆମେ ଗୁଟେ ଗୁଟେ ପିସ୍ ଦେଖମା, ତାର ଯୁଡ଼ା ଖୋଇଲେ ମିଳିବା, ମାନେ ତାର ନୁ ଉପର କେ 10,000 ତକ ଦେଖମା ପୁରା। ସବୁ ଦେଖିଦେମା ନାଇଁ କି? ସବୁ ବିହାଘରିଆ କଲେକ୍ସନ ଆଜି ଦେଖମା। ହଁ। ଦେଖୁନ୍, ଫାର୍ଷ୍ଟ କଲେକ୍ସନ ଆମର ଇଟା ଷ୍ଟାର୍ଟ ହେଇଯିବା। ଦେଖୁନ୍। ଇଟା ଆସିଗଲା। ବଟରଫ୍ଲାଏ ବାଲା ଶାଢ଼ୀ 2400 ଟଙ୍କାରେ ଆସବା ହେଲା। 2400। 2400। ଇଟା ହଉଛେ ଆଞ୍ଚଲ। ଆଞ୍ଚଲ। ଫୁଲ ବଡି ଦେଖୁନ୍। ଫୁଲ ବଡିଟା। 2400 ଇତାର ଆସବା। ଇଟା ସବୁ ଯୁଡ଼ା ଯୁଡ଼ା ମିଳିଯିବା। ହଁ, ଏତାର ଯୁଡ଼ା ଯୁଡ଼ା ମିଳିଯିବା ଯେ। ଇଟା ଗୁଟେ ଦେଖୁନ୍ ଆସଲା, ଇଟା ଗୁଟେ ବଢ଼ିଆ କ୍ୱାଲିଟି ବାଲା, ମସ୍ତ ଲାଗବା, 2700 ବାଲା ହେଲା। ଇଟା 2700 ଟଙ୍କାରେ। 2700 ଟଙ୍କାରେ ଆସବା, ଲମ୍ବା ଚଉଡ଼ା ପୁରା ଫୁଲ ଗ୍ୟାରେଣ୍ଟି ରହେବା। ଏତାର ଆଞ୍ଚଲ ବି ଦେଖୁନ୍, କ୍ୱାଲିଟି ବାଲା ଆଞ୍ଚଲଟେ ଆସବା ହେଲା। ଇଟା ହଉଛେ ଆଞ୍ଚଲଟା। ବହୁତ ବଢ଼ିଆ ଶାଢ଼ୀଟେ। ତାର ବାଦ ଆସିଗଲା ଦେଖୁନ୍। ଇଟା ବି ଗୁଟେ ଆସବା ଦେଖୁନ୍। ଗ୍ରୀନ କଲର ରେ। ଗ୍ରୀନ କଲର, ଇଟା ବି 2700 ରେ ଆସବା ହେଲା। ଇଟା ବଢ଼ିଆ ବଢ଼ିଆ ଆଞ୍ଚଲ ମାନେ ଆସବା। ବିହାଘରିଆର ଲାଗି, ସାର୍ ମାନେ ଦେବାର ଲାଗି ନା? ସବୁ ଦେଖୁନ୍, 2700 ବାଲା ହେଟା। ଇଟା ଗୁଟେ ଦେଖୁନ୍ ଆସବା 2800 ଟଙ୍କା। ଦେଖୁନ୍, ଲାଇଟ ପର୍ପଲ କଲର ରେ ଅଛେ। ଇଟା ବଢ଼ିଆ ଲାଗବା। 2800 ଟଙ୍କାରେ। ପ୍ୟାଟର୍ନ ଟେ। ଆଉ ଇଟା ହଉଛେ ତାର ଆଞ୍ଚଲଟା। ଦେଖୁନ୍, 2800 ଲାଗବା ହେଲା। ଆଉ ବି ଆମର ଇନୁ ତ ବହୁତ ଟେ ଅଛେ, ଦେଖିନେମା ଇନର ବି ଗୁଟେ ଗୁଟେ ବାହାର କରି କରି। ଦେଖୁନ୍, ଇନୁ ବି ବହୁତ ସାରା କଲେକ୍ସନ ଆସି ଯାଇଛେ। 2600 ଟଙ୍କା ଲାଗବା ହେଲା। ଇଟା 2600 ଟଙ୍କାରେ। 2600 ବାଲା ପ୍ୟାଟର୍ନ ମାନେ। ତାପରେ ଇଆଡ଼େ ବି ଅଛେ, ଆଉ ବି ତାର କଲର ମାନେ ବି ଅଛେ। ଇଟା ଗୁଟେ ଦେଖୁନ୍ ଆସବା, 2300 ଟଙ୍କା ଲାଗବା ହେଲା। ଇଟା 2300 ଟଙ୍କାରେ। 2300 ରେ ଆସବା ଦେଖୁନ୍। ଏ ଟାଇପ ର ପ୍ୟାଟର୍ନ ମାନେ ବହୁତ ଟେ ବାହାରବା। ଆଉ ଇହାଦେ ଆମେ ଇଟା ଗୁଟେ ଦେଖୁନ୍, ନବକୋଠିରେ ଆସବା, ବଢ଼ିଆ ପ୍ୟାଟର୍ନ ଟେ। ନବକୋଠିରେ ଇଟା। ନବକୋଠିରେ ଆସବା। ଦେଖୁନ୍, ଇଟା ପିଙ୍କ କଲର ରେ ଅଛେ। ପିଙ୍କ ରେ ଅଛେ। ଆଉ ଇଟା ହଉଛେ ଆଞ୍ଚଲଟା ତାର। ଆଞ୍ଚଲ ବହୁତ ବଢ଼ିଆ ଆସବା, ପୁରା ବଡ଼ ଆଞ୍ଚଲ ଟେ ଆସବା, ଏନିମାଲ ର। ଆଉ ଇଟା ହଉଛେ ଫୁଲ ବଡି ଟା। ବଢ଼ିଆ ଲାଗବା ଦେଖୁନ୍। 3300 ଟଙ୍କା ଲାଗବା ହେଲା। 3300 ଟଙ୍କାରେ। 3300 ଟଙ୍କାରେ ଆସବା। ଦେଖୁନ୍, ଏବେ ତ ନବକୋଠି ବହୁତ ଚାଲିଛେ, ଏଇଟା କମ ପ୍ରାଇସ୍ ଉପରେ ଆସି ଯାଉଛି। ଇହାଦେ ଆମେ ପ୍ଲେନ ଧଡ଼ି ମାନେ ଷ୍ଟାର୍ଟ କରମା ଦେଖୁନ୍। ଏଇଟା ଯେନ୍ଟା କି ଥାନ ଶାଢ଼ୀ ମାନେ। ପ୍ଲେନ ଧଡ଼ି ଦେଖୁନ୍। ଏଇଟା ହଉଛେ ଆଞ୍ଚଲ। ଏଇଟା ହଉଛେ ଫୁଲ ବଡିଟା। ଦେଖୁନ୍, ଫୁଲ ବଡି ଦେଖୁନ୍। ଏଠି ଡବଲ ସପ୍ତା ବି ପିଆଜ କଲର ରେ ଆସବା ହେଲା, ବହୁତ ବଢ଼ିଆ କଲର ଗୁଟେ, ମାତ୍ର 3600 ଟଙ୍କା ଲାଗବା ହେଲା। 3600 ଟଙ୍କାରେ। 3600 ଟଙ୍କାରେ ଆସବା। ଦେଖୁନ୍। ଏଇଟା ଗୁଟେ ମଷ୍ଟାର୍ଡ ୟେଲୋ ର ଆସବା। ଏଇଟା ଡୁଏଲ କଲର ଆସୁଛେ ନା? ଡୁଏଲ କଲର, ଏଇଟା ସାଇନିଂ ଆସବା। ଦେଖୁନ୍, ଆଞ୍ଚଲ। ଆଉ ଏଇଟା ହଉଛେ ଫୁଲ ବଡିଟା। ଫୁଲ ବଡି ଦେଖୁନ୍, କେନ୍ତା ବଢ଼ିଆ ଲାଗବା ଦେଖୁନ୍। ଆଉ ତାର ପ୍ରାଇସ୍ କାଣା ରହୁଛେ? 3500 ଟଙ୍କା ଲାଗବା ହେଲା। 3500 ଟଙ୍କାରେ। 3500 ଟଙ୍କାରେ ଆସବା। ତାର ବାଦ ନେକ୍ସଟ କଲେକ୍ସନ ଆସିଗଲା, ଏଇଟା ରାମା ଗ୍ରୀନ ରେ, ରାମା ଗ୍ରୀନ ରେ। ଆଉ ଟେରାକୋଟା ଡିଜାଇନ ରେ ଅଛି। ଟେରାକୋଟା ରେ ଅଛି ଦେଖୁନ୍। ଏଇଟା ହଉଛେ ରାମା ଗ୍ରୀନ ରେ ମେରୁନ ଆଞ୍ଚଲ। ଏଇଟା ଫୁଲ ବଡିଟା। ଦେଖୁନ୍, କେନ୍ତା ବଢ଼ିଆ ଲାଗବା ଦେଖୁନ୍। 3200 ଟଙ୍କା ଲାଗବା ହେଲା, ବ୍ଲାଉଜ ପିସ୍ ସାଙ୍ଗେ ଆସବା। 3200 ଟଙ୍କାରେ। 3200 ଟଙ୍କା ଆସବା। ବ୍ଲାଉଜ ପିସ୍ ବି ଆସି ଯାଉଛେ। ଏଇଟା ଦେଖୁନ୍ ଗୁଟେ ବର୍ଡର ବାଲା, ଏଇଟା ବି ଗୁଟେ ଅଡ୍ ପ୍ୟାଟର୍ନ ଟେ। ଇତାର ଆକ୍ଚୁଆଲି ଧଡ଼ି ବାଲା ଆସି, ଯେନ୍ଟା କି 5200 ଟଙ୍କା ପଡ଼ସି। ଏଇଟା ବିନା ଧଡ଼ି ବାଲା ଆସବା। ଏଇଟା ବିନା ବର୍ଡର ରେ ଆସୁଛେ। ଆଉ ତାର ପ୍ରାଇସ୍ ଟା କାଣା ରହୁଛେ? କ୍ୱାଲିଟି ଲା ମାତ୍ର 3800 ଟଙ୍କା ରହେବା ହେଲା। 3800 ରେ। 3800 ଟଙ୍କା। ବର୍ଡର ଆସିଗଲେ 5200। 5200। ଏତାର ବର୍ଡର ବାଲା ବି ଅଛେ, ଦେଖମା ଏଟା ବି। ହଁ। ଦେଖୁନ୍, ଏଇଟା ଗୁଟେ ବଢ଼ିଆ ପ୍ୟାଟର୍ନ ଟେ, ମସ୍ତ ଲାଗବା। ଏଇଟା ଗୁଟେ ଦେଖୁନ୍। କ୍ୱାଲିଟି ଲାଗବା ଦେଖୁନ୍। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ମସ୍ତ ଲାଗବା, ପୁରା ଏକ୍ସେଲେଣ୍ଟ କ୍ୱାଲିଟିର, ମାତ୍ର 3600 ଟଙ୍କା ଲାଗବା ହେଲା। 3600 ଟଙ୍କାରେ, ପୁରା ଅଫିସିଆଲ ପ୍ୟାଟର୍ନ ଉପରେ। ଏଇଟା ବି ଅଫିସିଆଲ କଲର ହେ, ବହୁତ ବଢ଼ିଆ ଲାଗବା। ଏଇଟା ଗୋଟେ ଦେଖୁନ୍, କେତେ ସୁନ୍ଦର ସୁନ୍ଦର ଡିଜାଇନ ଆଇଛେ। ବଢ଼ିଆ ବଢ଼ିଆ ଲାଗବା ଦେଖୁନ୍। ସବୁଥିରେ ବ୍ଲାଉଜ ପିସ୍ ଆସି ଯାଉଛି ନା? ସବୁଥିରେ ବ୍ଲାଉଜ ଆସବା ଦେଖୁନ୍। ମସ୍ତ ଲାଗବା। ଏଇଟା ବି ଆପଣଙ୍କୁ 3600 ଟଙ୍କା ଲାଗବା ହେଲା। 3600 ଟଙ୍କା। 3600 ଟଙ୍କା ଲାଗବା। ତାର ବାଦ ଏଇଟା ଗୋଟେ ଦେଖୁନ୍, ପଟା ଧଡ଼ିରେ ଗୋଟେ ଆସବା। ଦେଖୁନ୍, କେନ୍ତା ବଢ଼ିଆ ପ୍ୟାଟର୍ନ ଟେ ଦେଖୁନ୍। ଏଇଟା 3D pattern ଉପରେ। 3D ହେ। ଏତାର କ୍ୱାଲିଟି ବି ବହୁତ ବଢ଼ିଆ ଆସବା। ଆଉ ଏଇଟା ବର୍ଡର ବାଲା ବି ମିଲି ଯାଏସି ନା? ବର୍ଡର ବାଲା ଏତାର ଆସି, ଡବଲ ଧଡ଼ି ଆସି, ଏତାର ବର୍ଡର ବାଲା ବି ଆସି, ସିଙ୍ଗଲ ଧଡ଼ି ଆସି। ଏଇଟା ହଉଛେ ଫୁଲ ବଡିଟା। ଦେଖୁନ୍, ପୁରା କ୍ୱାଲିଟି ଲାଗବା ଦେଖୁନ୍। ମାତ୍ର 3800 ଟଙ୍କା ଲାଗବା ହେଲା। 3800 ଟଙ୍କା। 3800 ଟଙ୍କା। ଇହାଦେ ଆମେ ମିଡିୟମ ଟାଇପ ର ଦେଖମା ଶାଢ଼ୀ ମାନେ ଇଆଡ଼େ। ଦେଖୁନ୍, ମିଡିୟମ ଟାଇପ ର ବହୁତ ପ୍ୟାଟର୍ନ ମାନେ ବାହାରବା ଇଆଡ଼େ। ଏବେ ଇ ଶାଢ଼ୀର ବହୁତ ଡିମାଣ୍ଡ ହେଇଗଲା, ମାନେ ଦେଖୁନ୍, ରେଟ୍ ଜାନିକରି ଶାଢ଼ୀର ମାନେ ଡିମାଣ୍ଡ ଟା ବହୁତ ବଢ଼ିଗଲା। ସେଲିଂ ବହୁତ ହେଇଗଲା ଇତାର ଦେଖୁନ୍। ଏଇଟା ହଉଛେ ଆଞ୍ଚଲ। ପରଭା ଶାଢ଼ୀ। ବ୍ଲାଉଜ ପିସ୍ ସାଙ୍ଗେ ଏଇଟା ଆପଣଙ୍କୁ 3500 ଟଙ୍କା ଲାଗ୍ବା ହେଲା, ଇହାଦେ। 3500 ଟଙ୍କା? 3500 ଟଙ୍କା ଲାଗ୍ବା। ଦେଖୁନ୍, ପ୍ରାଇସ୍ କେତେ କମ୍ କମ୍ ରହୁଛେ ଯେ, ଆଉ ବହୁତ ବଢିଆ ବଢିଆ କଲେକ୍ସନ ଆଜି ଆଇଛେ। ଦେଖୁନ୍, ଏଇଟା ଗୋଟେ ଦେଖୁନ୍, ଡବଲ ଧଡ଼ିରେ ଆସବା। ଏଇଟା ବି ମଷ୍ଟାର୍ଡ ୟେଲୋ ରେ। ଡବଲ ବର୍ଡର ଉପରେ। ଡବଲ ବର୍ଡର ଦେଖୁନ୍। ମାଛ ବର୍ଡର ଅଛେ। ଏଇଟା ହଉଛେ ଆଞ୍ଚଲଟା ତାର। ଆଞ୍ଚଲ। ଆଉ ଏଇଟା ହଉଛେ ଫୁଲ ବଡି। ଫୁଲ ବଡିଟା ଦେଖୁନ୍। କେନ୍ତା ବଢିଆ ଲାଗ୍ବା ଦେଖୁନ୍। ଏଇଟା ଆପଣଙ୍କୁ 5200 ଟଙ୍କା ଲାଗ୍ବା ହେଲା। ଓ, ଡବଲ ବର୍ଡର ମାଛ ଧଡ଼ି ଏଇଟା 5200। 5200 ଟଙ୍କା। ଏଇଟା ଆପଣଙ୍କୁ ସୂତା ଧଡ଼ିରେ ଆସବା ହେଲା। ତାର ବାଦ ଆସିଗଲା। ଏଇଟା ଗୋଟେ ଦେଖୁନ୍, ବହୁତ ବଢିଆ ପ୍ୟାଟର୍ନ ଟେ। ଏଇଟା ବିହାଘରିଆ ପ୍ୟାଟର୍ନ ମାନେ ଦେଖୁନ୍। ପୁରା କ୍ୱାଲିଟି ବାଲା ଶାଢ଼ୀ। ପାର୍ଟି ୱେର ଲାଗି। ପାର୍ଟି ୱେର ଲାଗି ଦେଖୁନ୍। କଫିରେ ଆସବା। ଏଇଟା ହଉଛେ ଟେରାକୋଟା, ପୁରା ବଡି ସାରା ଟେରାକୋଟା ଦେଖୁନ୍, କାମ ଦେଖୁନ୍। ବକ୍ସ ଭିତରେ ଆଉ ପୁରା ଫିନିସିଂ ୱାର୍କ ରେ ଆସବା, 7000 ଟଙ୍କା ଲାଗ୍ବା ହେଲା। 7000 ଟଙ୍କାରେ। 7000 ଟଙ୍କା ଲାଗ୍ବା। ମଲ୍ଟି କଲର ଉପରେ ଏଇଟା ଆସି ଯାଉଛେ ଟେରାକୋଟା ଡିଜାଇନ। ଏଇଟା ଗୋଟେ ବଢିଆ ପ୍ୟାଟର୍ନ। ଏଇଟା ଗୋଟେ ଦେଖୁନ୍, ଅଶ୍ବିନୀ ଏଇଟା କଲେକ୍ସନ। ଅଶ୍ବିନୀର। ଏଇଟା ମୋଡିଫାଇ ହେଇକରି ଆଇଛେ ନା? ମୋଡିଫାଇ ହେଇଛେ, ଦେଖୁନ୍, କେନ୍ତା ବଢିଆ ଲାଗ୍ବା ଦେଖୁନ୍। ଏଇଟା ହଉଛେ ତାର ଫୁଲ ବଡିଟା। ଫୁଲ ବଡି ଦେଖୁନ୍। ଏଥିରେ ବ୍ଲାଉଜ ପିସ୍ ଆସୁଛେ କି ନା? ଏଥି ବ୍ଲାଉଜ ବି ଆସବା। ଏଇଟା ଗୋଟେ ଦେଖୁନ୍ ଆସବା। ଏଇଟା ଗୋଟେ ଦେଖୁନ୍, ଡିଜାଇନଟା ମସ୍ତ ଅଛେ ତାର। ଦେଖୁନ୍। ଏଇଟା ହଉଛେ ଆଞ୍ଚଲ। ଏଇଟା ହଉଛେ ଫୁଲ ବଡି ଦେଖୁନ୍, କେନ୍ତା ବଢିଆ ଲାଗ୍ବା ଦେଖୁନ୍। ଏଇଟା ବି କ୍ୱାଲିଟି ବାଲା, ଏଇଟା ବି ଆପଣଙ୍କୁ 5000 ଟଙ୍କା ଲାଗ୍ବା ହେଲା। 5000 ଟଙ୍କାରେ। 5000 ଟଙ୍କାରେ ଆସବା ଏଇଟା। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଆସିଗଲା ପର୍ପଲ ସାଙ୍ଗେ ରେଡ୍ ର କମ୍ବିନେସନ। ଇତାର ପାଟ ଆସି ହେଲା। ଇ ଶାଢ଼ୀର ପାଟ ଆସି ଏକୁରେଟ ଶାଢ଼ୀରେ। ଏଇଟା ହଉଛେ ଆଞ୍ଚଲ। ଏଇଟା ସୁତିରେ ଆସିଯାଇଛେ। ସୁତିରେ ଆସବା ଦେଖୁନ୍, 4100 ଟଙ୍କା ଲାଗ୍ବା ମାତ୍ର। 4100 ଟଙ୍କା। ଆଉ ଇତାର ପାଟ ହେଲେ 15-16 ହଜାର ପଡ଼ି ଯାସି। 15-16 ହଜାର ଆସି। ଇତାର ବି ପାଟ ଆସି ଦେଖୁନ୍। ଏଇଟା କଟନ ରେ, ଇତାର ବି ପୁରା ଏକୁରେଟ ପାଟ ହିଁ ଆସି। ଏଇଟା ହଉଛେ କେନ୍ତା ବଢିଆ ଲାଗ୍ବା ଦେଖୁନ୍। ଆଉ ଏଇଟା ହଉଛେ ବହୁତ ବଢିଆ ପ୍ୟାଟର୍ନ ଟେ। ଫୁଲ ବଡି। ସାଇନିଂ ବାଲା ଏଇଟା ବି ଦେଖୁନ୍, 3D colour ରେ ଆସବା ହେଲା। ପୁରା ଟେରାକୋଟା ପୁରା ଭରିଛେ ଆଉ ପୁରା ଫିନିସିଂ ୱାର୍କ ରେ ଅଛେ, ମାତ୍ର 5400 ଟଙ୍କା ଲାଗ୍ବା ଏଇଟା। 5400 ଟଙ୍କାରେ। 5400 ରେ ଆସବା। ତାର ବାଦ ଦେଖମା, ଏଇଟା ଗୋଟେ କଲେକ୍ସନ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ସବୁ ମିଡିୟମ ରେଞ୍ଜ ର ଇହା ଦେଖା ହଉଛେ। ଏଇଟା ବିହାଘରିଆ ଲାଗି ପୁରା ଏଫୋର୍ଡେବଲ ପ୍ରାଇସ ରେ ସବୁ ମିଲି ଯାଉଛେ ଦେଖୁନ୍। ବହୁତ ବଢିଆ ପ୍ୟାଟର୍ନ ମାନେ ଦେଖୁନ୍। ଏଇଟା ଗୋଟେ ଆସିଗଲା ମେହେନ୍ଦୀରେ କଫିର କମ୍ବିନେସନ। ଦେଖୁନ୍, ଆଞ୍ଚଲ ବି ଦେଖୁନ୍, କ୍ୱାଲିଟି ଲାଗବା, ପୁରା ବଡ ଆଞ୍ଚଲ ହେ, ବହୁତ ବଢିଆ ଲାଗବା। 4700 ଟଙ୍କା ଲାଗବା ହେଲା। 4700 ଟଙ୍କା। 4700 ଟଙ୍କା। ତାର ବାଦ ଦେଖମା, ଏଇଟା ଗୋଟେ ଆସିଗଲା। ଏଇଟା ଚଉଡ଼ା ବର୍ଡର ପ୍ୟାଟର୍ନ ରେ। ଚଉଡ଼ା ବର୍ଡର ପ୍ୟାଟର୍ନ ହେ। ଫୁଲ ବର୍ଡର ଅଛେ। ଏଇଟା ହଉଛେ ଆଞ୍ଚଲଟା। ଆଞ୍ଚଲ। ମେହେନ୍ଦୀ କଲର ରେ। ଆଉ ଏଇଟା ହଉଛେ ବଡିଟା। ବଢିଆ ଲାଗବା ଦେଖୁନ୍, ମସ୍ତ ଲାଗବା। ଏଇଟା ଆପଣଙ୍କୁ 5500 ଟଙ୍କା ଲାଗବା ହେଲା। 5500 ଟଙ୍କା। 5500 ଲାଗବା। ତାର ବାଦ ଦେଖମା। ଏଇଟା ଗୋଟେ ଦେଖୁନ୍। ଏଇଟା ଆସିଗଲା ରାମା ଗ୍ରୀନ ରେ ୟେଲୋ। ହଁ, ରାମା ଗ୍ରୀନ ରେ ୟେଲୋ। ଏଇଟା ଦେଖୁନ୍, ବହୁତ ବଢିଆ ଲାଗବା। ହଁ। ଆଉ ଏଇଟା ହଉଛେ ମସ୍ତ ପ୍ୟାଟର୍ନ ଟେ ଦେଖୁନ୍। ଆଞ୍ଚଲଟା। କ୍ୱାଲିଟି ଲାଗବା। ଇତାର ବ୍ଲାଉଜ ପିସ୍ ଆସବା। ଏଇଟା ଆପଣଙ୍କୁ 3700 ଟଙ୍କା ଲାଗବା ହେଲା। 3700 ରେ? 3700 ଟଙ୍କା ଲାଗବା। ଦେଖୁନ୍, ମାତ୍ର 3700 ଟଙ୍କାରେ ଏଇଟା ମିଲି ଯାଉଛେ। ଏଇଟା ଗୋଟେ ଦେଖୁନ୍, ବଢିଆ ପ୍ୟାଟର୍ନ ଟେ। ଏଇଟା ଗୋଟେ, ଏଇ ଡିଜାଇନଟା ବହୁତ ବଢିଆ ଲାଗୁଛେ ଦେଖୁନ୍। ମସ୍ତ ଲାଗବା ଦେଖୁନ୍। ଏଇଟା ହଉଛେ କ୍ୱାଲିଟି ଲାଗବା। ଫୁଲ ବଡି ଦେଖୁନ୍, କେନ୍ତା ବଢିଆ ଲାଗବା ଦେଖୁନ୍, ପୁରା ଲେଟେଷ୍ଟ ପ୍ୟାଟର୍ନ ହେ। ଏଇଟା ବି ବ୍ଲାଉଜ ପିସ୍ ସାଙ୍ଗେ ଆସବା। 4600 ଟଙ୍କା ଲାଗବା ହେଲା। 4600 ଟଙ୍କାରେ। 4600 ଟଙ୍କା। ଦେଖୁନ୍, ତଲେ ଏଇଟା ଜିଗଜାଗ ଡିଜାଇନ ଦେଇଛେ, ଆଉ ମଝିରେ ଟେରାକୋଟା ଅଛି ଦେଖୁନ୍। ଦେଖୁନ୍, ଏଇଟା ଗୋଟେ ଦେଖୁନ୍, ବଢିଆ ପ୍ୟାଟର୍ନ ଟେ। ଏଇଟା ଗୋଟେ ଆସିଗଲା। ମସ୍ତ ଲାଗବା ଦେଖୁନ୍। ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଫୁଲ ବଡି ଦେଖୁନ୍, କେନ୍ତା ପୁରା ଗର୍ଜିୟସ୍ ପ୍ୟାଟର୍ନ ଟେ। ହଁ। ଆଉ ଏଇଟା ହଉଛେ ଆଞ୍ଚଲ ଦେଖୁନ୍। ଆଞ୍ଚଲଟା। ତ ବହୁତ ବଢିଆ ଲାଗବା। 3600 ଟଙ୍କାରେ ଆସବା ହେଲା। 3600। 3600 ରେ ଆସବା। ପ୍ରାଇସ୍ ଦେଖୁନ୍ କେତେ କମ୍ କମ୍ ରହୁଛେ ଯେ। ଏଇଟା ବି ଦେଖୁନ୍, ଏଇଟା ବି 3600 ରେ ଆସବା ହେଲା। ସେ ସେମ୍ ପ୍ୟାଟର୍ନ ଅଛେ ନା? ସେମ୍, ମାନେ ପ୍ୟାଟର୍ନ ବି ଟିକେ ଟିକେ ଅଲଗା ଅଛେ ଦେଖୁନ୍। ମଝିଟା ଟିକେ ଟିକେ ଚେଞ୍ଜ ଅଛେ। ଅଲଗା ଅଛେ। ବାକି ରେଟ୍ ସେମ୍ ଆସବା। ହଁ। ଏଇଟା ଗୋଟେ ଆସିଗଲା। ଏଇଟା ଗୋଟେ ବଢିଆ ପ୍ୟାଟର୍ନ। ଏଇଟା ବ୍ଲାକ୍ କଲର ରେ ଅଛି ନା? ବ୍ଲାକ୍ ରେ ଅଛି। ବ୍ଲାକ୍ ରେ ଗୋଲ୍ଡେନ କଲର କାମ ହେଇଛେ। ଦେଖୁନ୍, ବଢିଆ ଲାଗବା, ମସ୍ତ ପ୍ୟାଟର୍ନ ଟେ। ଏଇଟା ଫୁଲ ବଡିଟା ତାର। ଫୁଲ ବଡି ଦେଖୁନ୍। ଆଉ ତାର ପ୍ରାଇସ୍? ପୁରା କ୍ୱାଲିଟି ସଫ୍ଟ କପଡ଼ା ଆସବା, 120 120 ରେ 4600 ଟଙ୍କା ଲାଗବା ହେଲା ଏଇଟା ବି। ଏଇଟା 4600। 4600 ଲାଗବା। ତାର ବାଦ ଦେଖିଦେମା। ଏଇଟା ଗୋଟେ ଦେଖୁନ୍। ଏଇଟା ଅଛେ ପିଙ୍କ କଲର ରେ। ତାର ବହୁତ ବଢିଆ ଶାଢ଼ୀ ହେ। Light colour combination. ଦେଖୁନ୍। ଶାଢ଼ୀ ଜାନିକରି ରେଟ୍ ବି ପୁରା ବହୁତ ବଢିଆ ରହେବା। ଏଇଟା। ଦେଖୁନ୍, ମସ୍ତ ଲାଗବା। 5100 ଟଙ୍କା ଲାଗବା ହେଲା। ପୁରା ଚିପ୍ ପ୍ରାଇସ୍। ପୁରା 5100 ଟଙ୍କା ଲାଗବା। ଦେଖୁନ୍, ବହୁତ ବଢିଆ ବଢିଆ ପ୍ୟାଟର୍ନ ମାନେ। ଦେଖୁନ୍, ପୁରା ଚିପ୍ ପ୍ରାଇସ୍ ରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, 3D colour ହେ, ସାଇନିଂ ବାଲା। ଏଇଟା 3D pattern ଅଛେ, ସାଇନିଂ କଲର ଆସି ଯାଉଛେ। ଦେଖୁନ୍, ତାର ଆଁଚଲ। ଆଉ ଏଇଟା ହଉଛେ ଫୁଲ ବଡିଟା। ଫୁଲ ବଡି ଦେଖୁନ୍। ଦେଖୁନ୍, ଏଥିରେ ବ୍ଲାଉଜ ପିସ୍ ମାନେ ସବୁଥିରେ ଆସିଯିବା ନା? ବ୍ଲାଉଜ ପିସ୍ ସବୁଥି ବ୍ଲାଉଜ ଆସବା। ଇହାଦେ ଆମର ଇଟା ମାନଟା ଦେଖୁନ୍, କେନ୍ତା ବଢ଼ିଆ ବଢ଼ିଆ ପ୍ୟାଟର୍ନ ମାନେ। ଏବେ ଦେଖିଦେମା ସିଙ୍ଗଲ ବର୍ଡର ଉପରେ। ସିଙ୍ଗଲ ବର୍ଡର ରେ କେତେଟା ଭେରାଇଟି ଦେଖମା। ମାଛ ବର୍ଡର ସିଙ୍ଗଲ ବର୍ଡର ରେ। ଦେଖୁନ୍, ଆଁଚଲ, ୱାର୍କ ଆସବା ବ୍ଲାଉଜ। ଏଇଟା ବ୍ଲାଉଜ ପିସ୍ ଫୁଲ ୱାର୍କ ଆସି ଯାଉଛେ। ୱାର୍କ ଆସବା। ଦେଖୁନ୍। ଆଉ ଏଇଟା ହଉଛେ ତାର ଆଁଚଲ, ଫୁଲ ବଡିଟା। ଦେଖୁନ୍, ଅରେଞ୍ଜ କଲର ରେ ବଢ଼ିଆ ଲାଗବା ଦେଖୁନ୍। 7000 ଟଙ୍କା ଲାଗବା ହେଲା। 7000 ଟଙ୍କା। 7000 ଟଙ୍କାରେ ଆସବା। ଦେଖୁନ୍। ଏଇଟା ଗୁଟେ, ତାର ବାଦ ଆସିଗଲା। ଏଇଟା ନବକୋଠି, ଏହା ତ ବହୁତ ଡିମାଣ୍ଡ ହେ। ଦେଖୁନ୍, ନବକୋଠି ଷ୍ଟାଣ୍ଡାର୍ଡ ବର୍ଡର ରେ ଆସବା। ଷ୍ଟାଣ୍ଡାର୍ଡ ବର୍ଡର ରେ। ଯେନ୍ତା ଆଁଚଲ ଆସବା, ସେନ୍ତା ବ୍ଲାଉଜ ହିଁ ଆସବା ହେଲା। ଓ, ବ୍ଲାଉଜ ପିସ୍ ୱାର୍କ ବି ଫୁଲ ୱାର୍କ ଅଛେ। ଦେଖୁନ୍। ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର ରେ ବି ବ୍ଲାଉଜ ପିସ୍ ୱାର୍କ, କେତେ ବଢ଼ିଆ କଲେକ୍ସନ ଅଛି। ଦେଖୁନ୍, ବଢ଼ିଆ ଲାଗବା। ମାତ୍ର 7300 ଟଙ୍କା ଲାଗବା ହେଲା। ଓ, ବ୍ଲାଉଜ ପିସ୍ ସାଙ୍ଗେ 7300 ଟଙ୍କା ଲାଗବା। ଦେଖୁନ୍, ଆପଣ ମାନେ ଯଦି ବାହାରୁ କିଣବେ ତ କେତେ ରେଟ୍ ପଡ଼ବା, ଏଇଟା ପୁରା କେତେ କମ ପ୍ରାଇସ ରେ ଆପଣଙ୍କୁ ମିଲି ଯାଉଛି। ଦେଖୁନ୍, ଯାହାକେ ଦରକାର ଟିକେ ଖାଲି ଜଲଦି ଜଲଦି। ଏଇଟା ଗୋଟେ ଦେଖୁନ୍ ଆସଲା, ସାଇନିଂ କଲର ରେ, ରାମା ଗ୍ରୀନ ରେ କଫି ବୁନା ହେଇଛେ। ଫୁଲ ବଡି ଦେଖୁନ୍। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ପୁରା 3D colour ରେ। ଆଉ ବାନ୍ଧ ସପ୍ଟା କାମ ହେଇଛେ ନା? ଦେଖୁନ୍, କେନ୍ତା ବଢ଼ିଆ ଲାଗବା ଦେଖୁନ୍। ହଁ, ବାନ୍ଧ କାମ ହେଇଛେ। ମାତ୍ର 5100 ଟଙ୍କା ଲାଗବା ହେଲା। 5100 ଟଙ୍କାରେ। 5100। ଦେଖୁନ୍, କଲେକ୍ସନ। ଏଇଟା ବି ଗୋଟେ ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର ରେ। ବହୁତ ବଢ଼ିଆ ପ୍ୟାଟର୍ନ ଟିଏ, ମସ୍ତ ଲାଗବା। ଏଇଟା ହଉଛି ଆଁଚଲଟା ତାର। ଆଁଚଲ। ରେଡ କଲର ରେ ଅଛି ଆଉ ତାର ୱାର୍କ ଆସବା ଏଇଟା ବି। ଓ, ଏଇଟା ବି ୱାର୍କ ଆସି ଯାଉଛି। ୱାର୍କ ଆସବା ଦେଖୁନ୍। ଦେଖୁନ୍, ଫୁଲ ୱାର୍କ ଆସିଛି ଏଇଟା। ଆଉ ଏଇଟା ହଉଛି ଫୁଲ ବଡିଟା। ଫୁଲ ବଡି ଦେଖୁନ୍, କେନ୍ତା ବଢ଼ିଆ ଲାଗବା ଦେଖୁନ୍। ଆଉ ପ୍ରାଇସ୍ କାଣା ରହେବା? 7200 ଟଙ୍କା। 7200। 7200 ଟଙ୍କା ଲାଗବା ହେଲା। ପୁରା ଅଡ୍ କଲର ହେ, ଅଡ୍ ପ୍ୟାଟର୍ନ ହେ ଦେଖୁନ୍। ଧଡ଼ି ଡବଲ କଲର ଆସବା ଦେଖୁନ୍। ହଁ। ରେଡ କଲର ୟା ବ୍ଲୁ କଲର ର ଧଡ଼ି। ଡବଲ ଧଡ଼ି ବି ଡବଲ କଲର ଆସି ଧଡ଼ି ବି ଡବଲ କଲର, ପୁରା ଅଡ୍ ପ୍ୟାଟର୍ନ ଟିଆ ଦେଖୁନ୍। କେନ୍ତା ବଢ଼ିଆ ଲାଗବା ଦେଖୁନ୍। ଆଁଚଲ। ଆଁଚଲ। ଏଇଟା ଫୁଲ ବଡିଟା। ଫୁଲ ବଡି ଦେଖୁନ୍। ଏଟାର ବ୍ଲାଉଜ ଟା ବାକି ରେଡ ରହେବା ଗୁଟେ କଲର ରେ ହେଲା। ବାକି ଏଟାର ଧଡ଼ିଟା ଦେଖୁନ୍। ଓ, ତାର ମାନେ ଡବଲ କଲର ରେ ଆସବା ଦେଖୁନ୍। ଇଆଡ଼େ ଗୁଟେ ବ୍ଲୁ କଲର ଆସବା, ତଲେ ରେଡ କଲର ରେ ଆସବା ଦେଖୁନ୍। ଡବଲ କଲର ଆସି ଯାଉଛି। 6500 ଟଙ୍କା ଲାଗବା ହେଲା। 6500 ଟଙ୍କା। 6500 ଟଙ୍କା। ଏଟାର ଆଉ ଗୁଟେ ବି କଲର ଆସବା ଦେଖୁନ୍। ଏଇଟା ଗୋଟେ। ଅଫିସିଆଲ ପ୍ୟାଟର୍ନ ରେ ଏଇଟା ଦେଖୁନ୍, ଟିକେ ଡିଜାଇନ ଅଲଗା ଅଛି, ଇଆଡ଼େ ବର୍ଡର କାମ ହେଇଯାଇଛି। 6500 ଟଙ୍କା ଲାଗବା ହେଲା। 6500 ଟଙ୍କାରେ। ଆଉ ଏଇଟା ବଡିରେ ଲାଇନିଂ ଅଛି ନି? ବଡିରେ ଲାଇନିଂ ଅଛି, 3D pattern ମାନେ। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ଅଛି ଛଅ ବର୍ଡର ରେ। ଛଅ ବର୍ଡର ରେ ବହୁତ ବଢ଼ିଆ ଲାଗବା ଦେଖୁନ୍। ଏଇଟା ହଉଛି ଫୁଲ ବଡିଟା ଦେଖିଦେମା। ଫୁଲ ବଡି ଦେଖୁନ୍, 6800 ଟଙ୍କା ଲାଗବା ହେଲା। 6800 ଟଙ୍କା। 6800 ଟଙ୍କାରେ ଦେଖୁନ୍। ସିଙ୍ଗଲ ସପ୍ଟା। ଆଉ ଏଇ ଶାଢ଼ୀର ବହୁତ ଡିମାଣ୍ଡ ହେ, ମାନେ ରେଟ୍ ଜାନିକରି ଶାଢ଼ୀ ବନା ହେଇଛେ ପୁରା ଏନ୍ଥି। ଦେଖୁନ୍, ଇ କଲେକ୍ସନ ରେ କେତେ ସୁନ୍ଦର। ବହୁତ ଡିମାଣ୍ଡ, ବିହାଘରିଆ ତ ଏଇଟା ବେଶୀ ଚାଲୁଛେ। ଦେଖୁନ୍, ଆଁଚଲର କ୍ୱାଲିଟି ବି ଆସବା ଏନ୍ତା। ଆଉ ଏଇଟା କଲର ମାନେ କାଣା? କଲର ଲମ୍ବା ଚଉଡ଼ା ଏତାର ପୁରା ଏକ ମୁଜି କରି ପିନ୍ଧବେ ଏଇ ଶାଢ଼ୀ ମାନେ। ଗୁଟେ ହିସାବେ ଦେଖୁନ୍, ବହୁତ ବଢ଼ିଆ ଶାଢ଼ୀ ହେ, ଲେଟେଷ୍ଟ ମାନେ ସବୁ ପୁରା ୟୁନିକ୍ ୟୁନିକ୍ ପିସ୍ ମାନେ, ଏତାର ଡ୍ୟାମେଜ ଟିକେ ବି ନାଇଁ ବାହାରେ। 100 ପିସ୍ ନେବେ ତ ପୁରା 100 ପିସ୍ ଯାକ ହିଁ ପୁରା ଏକୁରେଟ ଶାଢ଼ୀ ବାହାରବା। ଉଲ୍ଟା ଫୁଲଟା କଲର ଫଲର ଇଆଡ଼ ସିଆଡ଼ ବିଲକୁଲ କେନ୍ସି ବି ନାଇଁ। ଲମ୍ବା ଚଉଡ଼ା ପୁରା ପରଫେକ୍ଟ ଆସବା। ମାତ୍ର 7200 ଟଙ୍କା ଲାଗବା ହେଲା। 7200 ଟଙ୍କା। 7200 ଟଙ୍କା। ଦେଖୁନ୍, ବିନା ସପ୍ଟାରେ କେତେ ସୁନ୍ଦର ସୁନ୍ଦର ଡିଜାଇନ ଆସିଛେ। ଦେଖୁନ୍, ତାର କଲର ମାନେ ଦେଖୁନ୍ ଆସବା। ସେ ସେମ୍ ପ୍ରାଇସ୍ ରହୁଛି? ସେମ୍ ପ୍ରାଇସ୍ ଆସବା। ଦେଖୁନ୍, ପ୍ରାଇସ୍। 7200 ଦେଖୁନ୍। 7200 ଟଙ୍କାରେ। ଦେଖୁନ୍, ତିନିଟା ହେଲା। ଏଇଟା ଗୋଟେ ତାର ଅଲଗା ପ୍ୟାଟର୍ନ ଟିକେ ଏଇଟା ଦେଖମା। ଏଇଟା ଗୋଟେ ଦେଖୁନ୍। ଏଇ 7200 ରେ ହେଲା। ହେଇ ଛଅ ବର୍ଡର ରେ। ଛଅ ବର୍ଡର ଦେଖୁନ୍। ବାକି ତାର ପ୍ୟାଟର୍ନ ଟିକେ ଚେଞ୍ଜ ହଉଛି ଦେଖୁନ୍। ଏଇଟା ହଉଛି ଆଁଚଲ। ଆଁଚଲ। ଆଉ ଫୁଲ ବଡିଟା ଦେଖିଦେମା। ଫୁଲ ବଡି ଦେଖୁନ୍। ଏଇଟା ହଉଛି ଫୁଲ ବଡିଟା। ପୁରା ବଢ଼ିଆ ଲାଗବା, 7200 ଟଙ୍କା, ପୁରା କ୍ୱାଲିଟି ବାଲା ଶାଢ଼ୀ ହେ। ମାନେ ଥରେ ପିନ୍ଧଲେ ପୁରା ବାର ବାର ପିନ୍ଧବେ, ଏନ୍ଥି ହେ ଶାଢ଼ୀ। ହଁ। ଏଇଟା ଦେଖୁନ୍, ସ୍କାଏ କଲର ଆସବା। ଏଇଟା ଆଠ ବର୍ଡର ରେ ଆସିବ। ଆଠ ବର୍ଡର ରେ ଆସବା। ଏଇଟା ହଉଛି ଆଁଚଲ ଦେଖୁନ୍। ଆଁଚଲଟା ତାର। କ୍ୱାଲିଟି ଲାଗବା ଦେଖୁନ୍, ପୁରା ପତର ପତର ଆଉ ମୟୂରର ଆଁଚଲ ଅଛି। ଏଇଟା ବି ପୁରା କ୍ୱାଲିଟି ବାଲା ଶାଢ଼ୀ ମାନେ, ଏଇଟା ମାନଟା ମାନେ ଥରେ ପିନ୍ଧଲେ ପୁରା ବାର ବାର ପିନ୍ଧୁଥିବେ ଏନ୍ଥି ଶାଢ଼ୀ ମାନେ। ଏଇଟା ମାନଟା 7800 ଟଙ୍କା ଲାଗବା ହେଲା। 7800 ଟଙ୍କା। 7800 ଟଙ୍କା। ତାର ଗୋଟେ ପିଙ୍କ କଲର ବି ଆସବା ଦେଖୁନ୍। ଏଇଟା ଗୋଟେ ଦେଖୁନ୍। ବଢ଼ିଆ ଲାଗବା। ଏଇଟା ବି ହେଇ 7800 ରେ ଆସବା ହେଲା। ସେମ୍ 7800। 7800 ଲାଗବା। ତାର ବାଦ ଆସିଗଲା ଦେଖୁନ୍ ଏଇଟା। ଏଇଟା ଗୋଟେ ଦେଖୁନ୍, ସିଙ୍ଗଲ ସପ୍ଟାର, ଏଟାର ଗୋଟେ ଅଲଗା ପ୍ୟାଟର୍ନ ଟେ। ପାଞ୍ଚ ବର୍ଡର ରେ ସିଙ୍ଗଲ ସପ୍ଟା। ଦେଖୁନ୍, ବଢ଼ିଆ ଲାଗବା ଦେଖୁନ୍। ଏଇଟା ହଉଛି ଆଁଚଲଟା। ଆଁଚଲ। ଏଇଟା ହଉଛି ଫୁଲ ବଡି ଦେଖୁନ୍। ଫୁଲ ବଡିଟା। ୟେଲୋ କଲର ରେ ବହୁତ ବଢ଼ିଆ ହେ। ଏଇଟା ଆପଣ ମାନେ ତିହାର ବାର କେନ୍ସି ମାନେ ପୂଜା ପାଠ ନୁ ପିନ୍ଧବାଲେ ସବୁନୁ ବେଷ୍ଟ ଶାଢ଼ୀ ହେ। ଦେଖୁନ୍, ମାତ୍ର 7200 ଟଙ୍କା ଲାଗବା। ଆଉ ଇହାଦେ ତ ହଳଦୀ ଯେନ୍ଟା କି ବିହାଘରିଆ, ହଁ, ହଁ। ହଳଦୀ ଶାଢ଼ୀ ବି କହିଲେ ବି ଚଲବା। ଏଇଟା ଆସିଗଲା। ଏଇଟା ଅଛି ତିନ୍ ବର୍ଡର ରେ। ସିଙ୍ଗଲ ସପ୍ଟା ଉପରେ। ଉପରେ ସିଙ୍ଗଲ ବର୍ଡର ଆସବା, ତଲେ ଡବଲ ବର୍ଡର ରେ ସପ୍ଟା ପଡ଼ିଛେ ଦେଖୁନ୍। ଏନ୍ତା ବଢ଼ିଆ ଲାଗବା ଦେଖୁନ୍, ମସ୍ତ ଲାଗବା। ଏଇଟା ହଉଛି ଫୁଲ ବଡିଟା। ମାତ୍ର 7500 ଟଙ୍କା ଲାଗବା ହେଲା। 7500 ଟଙ୍କା। 7500 ଟଙ୍କା। ତାର ବ୍ଲାଉଜ ପିସ୍ ୱାର୍କ ବି ଆସବା 7500 ଟଙ୍କା। ବ୍ଲାଉଜ ପିସ୍ ୱାର୍କ ସାଙ୍ଗେ? ୱାର୍କ ବି 7.5। ଦେଖୁନ୍। ଦେଖୁନ୍, ୱାର୍କ ହେଇଗଲେ ତ ମିଲନ ଡିଜାଇନ ରେ ବହୁତ ରେଟ୍ ହେଇଯାସି। ଏଇଟା ଦେଖୁନ୍, 7500 ଟଙ୍କାରେ। ଏଇଟା ଗୋଟେ ଦେଖୁନ୍ ଆସଲା। ଏଇଟା ଗୋଟେ ବଟରଫ୍ଲାଏ ଡିଜାଇନ। ବହୁତ ବଢ଼ିଆ ଲାଗବା ଦେଖୁନ୍, ମସ୍ତ ପେଟ। ଏଇଟା ହଉଛି ଆଁଚଲଟା। ଆଁଚଲ। ଆଉ ଏଇଟା ହଉଛି ଫୁଲ ବଡି। ବଡି ଦେଖୁନ୍, କେନ୍ତା ବଢ଼ିଆ ଲାଗବା ଦେଖୁନ୍, ପୁରା ବଟରଫ୍ଲାଏ ବାଲା ଶାଢ଼ୀ ହେ, ଫିନିସିଂ ୱାର୍କ ବାଲା, ସାଇନିଂ ବି ଆସୁଛେ, 3D colour, 7800 ଟଙ୍କା ଲାଗବା ହେଲା, ଷ୍ଟାଣ୍ଡାର୍ଡ ବର୍ଡର। 7800, ଷ୍ଟାଣ୍ଡାର୍ଡ ବର୍ଡର ରେ। ଷ୍ଟାଣ୍ଡାର୍ଡ ବର୍ଡର ଦେଖୁନ୍। ଏଇଟା ଗୋଟେ। ଏଇଟା ଗୋଟେ ଦେଖୁନ୍, ସାଇନିଂ ବାଲା ଶାଢ଼ୀ ହେ। ବକ୍ସ ପ୍ୟାଟର୍ନ ଉପରେ। ବକ୍ସ ପ୍ୟାଟର୍ନ ରେ ଆସବା। ଆଉ ତାର ବର୍ଡର ଉପରେ କାମ ହେଇଛେ ନାଇଁ କେ? ବର୍ଡର ଉପରେ କାମ ହେଇଛେ, ଦେଖୁନ୍, ବର୍ଡର କାମ ବାଲା ବଢ଼ିଆ ଲାଗବା ଏଇଟା ବି। ଏଇଟା ଫୁଲ ବଡିଟା। ଫୁଲ ବଡି ଦେଖୁନ୍, ପୁରା ବହୁତ ବଢ଼ିଆ ଲେଟେଷ୍ଟ ପ୍ୟାଟର୍ନ ମାନେ ଦେଖୁନ୍, ପୁରା ଫିନିସିଂ ୱାର୍କ ବାଲା, 7000 ଟଙ୍କା ଲାଗବା ହେଲା ଏଇଟା। 7000 ଟଙ୍କା। 7000 ଟଙ୍କା ଲାଗବା ହେଲା। ଏଟା ଡିମାଣ୍ଡ ବି ବହୁତ ହେ ଶାଢ଼ୀର। ଏଇଟା ହଉଛେ ଦେଖୁନ୍, ଏନ୍ତା ବଢ଼ିଆ ଲାଗବା ଦେଖୁନ୍। ଷ୍ଟାର ଷ୍ଟାର, ବକ୍ସ ଷ୍ଟାର ଅଛେ ଏଇଟା। ହଁ। ଏନ୍ତା ବଢ଼ିଆ ଲାଗବା ଦେଖୁନ୍, 10,000 ଟଙ୍କା ଲାଗବା ହେଲା। ଏଇଟା 10,000 ଟଙ୍କା। 10,000 ଟଙ୍କା ଲାଗବା। ହଁ। ତାପରେ ଇଆଡ଼େ ଏଇଟା ଗୋଟେ ଦେଖୁନ୍ ଆସଲା, ସେଟା 7500 ବାଲା, ସେଟା ଅଲଗା ପ୍ୟାଟର୍ନ ହେ। ଏଇଟା ଗୋଟେ ଅଲଗା ପ୍ୟାଟର୍ନ ହେ। ହଁ। ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ମାଛର ଆଞ୍ଚଲ ଅଛେ। ଏଇଟା ବି ୱାର୍କ ଆସବା ଦେଖୁନ୍। ଓ, ଏଇଟା ବି ଫୁଲ ୱାର୍କ। ଏଇଟା ବି ୱାର୍କ ଆସବା। ଏଇଟା ହଉଛେ ଦେଖୁନ୍, ଫୁଲ ବଡିଟା। କେନ୍ତା ବଢ଼ିଆ ଲାଗବା ଦେଖୁନ୍। ଏଇଟା ଆପଣଙ୍କୁ 8500 ଟଙ୍କା ଲାଗବା ହେଲା। 8.5। ତାନୁ 1000 ଟଙ୍କା ଏକ୍ସଟ୍ରା ଲାଗବା ଏଇଟା। ହଁ। ତାର ବାଦ ଦେଖିଦେମା। ଏଇଟା ଗୋଟେ ଦେଖୁନ୍ ଆସଲା। ଏଇଟା ଷ୍ଟାର ସପ୍ଟାରେ। ଷ୍ଟାର ସପ୍ଟା। ଆଉ ତାର ଆଞ୍ଚଲଟା ଦେଖିଦେମା। ଡବଲ ଷ୍ଟାର ଆସବା ଆଞ୍ଚଲ। ଫୁଲ ବଡି ଆସବା। ହଁ। ଦେଖୁନ୍, ଡବଲ ଷ୍ଟାର ମାତ୍ର 7000 ଟଙ୍କା ଲାଗବା ହେଲା। 7000 ଟଙ୍କା। 7000 ଟଙ୍କାରେ ଆସବା। ବଢ଼ିଆ ପ୍ୟାଟର୍ନ, ମସ୍ତ ଲାଗବା। ଅରେଞ୍ଜ ରେ ବ୍ଲାକ୍ ଆସବା। ଦେଖୁନ୍, କ୍ୱାଲିଟି ବାଲା। ଏଇଟା ଷ୍ଟାର ସପ୍ଟାରେ। ଷ୍ଟାର ସପ୍ଟାରେ ଆସବା। ବାକି ଇ ଶାଢ଼ୀ ମାନେ ଷ୍ଟାର ସପ୍ଟା ହେଲା ବି ନା, ହଁ, ଇତାର କ୍ୱାଲିଟି ଆର୍ ସେ କ୍ୱାଲିଟିରେ ଆକାଶ ପାତାଳ ଫରକ ରହେସି। ଦେଖୁନ୍, ବ୍ଲାଉଜ ୱାର୍କ ଆସବା। ଏଇଟା ବ୍ଲାଉଜ ପିସ୍ ୱାର୍କ, ବ୍ଲାକ୍ କଲର ରେ ଅଛେ। ଶାଢ଼ୀ ଜଣେ ପୁରା ଅରିଜିନାଲ ଦେଖବା ବେଲେ ଶାଢ଼ୀର କ୍ୱାଲିଟି କାଣା ଅଛେ, ବୁନା କେନ୍ତା ହେଇଛେ, ସବୁ ଜାନି ପାରବା। ହଁ। 9200 ଟଙ୍କା ଲାଗବା ହେଲା, ୱାର୍କ ସାଙ୍ଗେ। 9200, ୱାର୍କ ସାଙ୍ଗେ। ତାର ଗୋଟେ ଇ କଲର ଗୋଟେ ଦେଖୁନ୍, ବଢ଼ିଆ କଲର ଟେ, ପିଆଜ କଲର ଆସବା। ଏଟା ବି ପୁରା କ୍ୱାଲିଟି ବାଲା ଲାଗବା ଦେଖୁନ୍। ଏଇଟା ଦେଖୁନ୍। ଇ ଶାଢ଼ୀ ମାନେ ଥରେ ପିନ୍ଧଲେ ନା ପଚରଉଥିବେ ପୁରା। ବିହାଘରିଆର ସବୁଥିରୁ ବେଷ୍ଟ କଲେକ୍ସନ ମାନେ ଇଟା ମାନଟା ଦେଖୁନ୍। ଏଟା ବି ୱାର୍କ ଆସବା ହେଲା। ଏଇଟା ବି ଫୁଲ ୱାର୍କ ଅଛେ। ୱାର୍କ ଆସବା ଦେଖୁନ୍। ଦେଖୁନ୍। ବ୍ଲାଉଜ ଆଉ ପୁରା ଫିନିସିଂ କାମ ବେଲେ ତ ପୁରା ବାଉନି ନା ପାରନି ତାର। ପୁରା ବୁନକର ବାହାଦୁରୀ ଏଇଟା ମାନେ ଦେଖୁନ୍। ହଁ। 9200 ଟଙ୍କା ଏଇଟା ବି ଲାଗବା ହେଲା। 9200 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍ ଆସଲା। ଏଇଟା ଗୋଟେ ଆସିଗଲା। ବଢ଼ିଆ ପ୍ୟାଟର୍ନ ଟେ। ଏଇଟା ବି ପାଟ ପୁରା ଆସି ନା? କାଁ କହିଲେ? ଏଇଟା ବି ପାଟ ଆସି ନା ପୁରା? ଏତାର ବି ପୁରା ଅରିଜିନାଲ ପାଟ ଆସି ଯେ। ଏତାର ପିଙ୍କ ଆସି, ତାପରେ ଗ୍ରୀନ ବି ଅଛେ, ଆମର ପାସେ ଗ୍ରୀନ ବି ଅଛେ, ବ୍ଲାକ୍ ବି ଆସି ଦେଖୁନ୍। ବହୁତ ବଢ଼ିଆ, ଏଇଟା ବି ଚଉଡ଼ା ବର୍ଡର ରେ ଆସବା ଦେଖୁନ୍। ହଁ। 6800 ଟଙ୍କା ଲାଗବା ହେଲା। 6800 ଟଙ୍କାରେ। ବହୁତ ବଢ଼ିଆ, ପୁରା 120 120 ସୂତାରେ ଆସବା। ତ ଇହାଦେ ଆମର ପାଖେ ପାଟ ବି ଅଛେ, ମାନେ ପାଟର ଜଷ୍ଟ ଏମିତି ସିମ୍ପଲ ଦେଖାମା, ତାର ଭିଡିଓ ସେପାରେଟ ଆସବା। ବାକି ଇହାଦେ ଆମେ ଖାଲି ଦେଖେଇ ନଉଛୁ ଯେ ହଁ, ଆମର ପାଖେ ପାଟ ବି ମାନେ ଆଭେଲେବଲ ଅଛେ, ସେଟା ହିଁ ଆମେ ଦେଖେଇ ନଉଛୁ। ଦେଖୁନ୍, ଅରିଜିନାଲ ଏଇଟା ଆସବା ହେଲା। ଏଇଟା ଅରିଜିନାଲ ପାଟରେ। ଦେଖୁନ୍, କେତେ ସୁନ୍ଦର ଡିଜାଇନ ଟେ ଅଛେ, ଡବଲ ବର୍ଡର ଉପରେ। ବଢ଼ିଆ ଲାଗବା ଦେଖୁନ୍, 14,000 ଟଙ୍କା ଲାଗବା ହେଲା। ଏଇଟା 14,000। ଡବଲ ବର୍ଡର 14,000 ଟଙ୍କା ଲାଗବା। ମାତ୍ର 14,000। ମାତ୍ର 14,000 ରେ ଆସବା। ଫିର ଅରିଜିନାଲ ପାଟ। ଅରିଜିନାଲ ଆସବା। ଦେଖୁନ୍। ଏଇଟା ଗୋଟେ ହାଫ ଟିସୁ ହେ। ଏଇଟା ହାଫ ଟିସୁ ରେ ଆସିଗଲା। ହାଫ ଟିସୁ ଆସବା ଦେଖୁନ୍। ଏଇଟା ବ୍ଲୁ ରେ ରେଡ୍ ର ଦୁଲହନ କଲେକ୍ସନ ଟେ ପୁରା ଦେଖୁନ୍। ପୁରା ବହୁତ ବଢ଼ିଆ ଲାଗବା। ସାଇନିଂ ଦେଖୁନ୍ କେତେ ବଢ଼ିଆ ଅଛି ଯେ। ମସ୍ତ ଲାଗବା ଦେଖୁନ୍। ଏଇଟା ହଉଛେ ଫୁଲ 16,800 ଟଙ୍କାରେ ଆସବା ହେଲା। ଏଇଟା ହାଫ ଟିସୁ ହେଇକରି 16,000। ହେଇକରି 16,800 ଆସବା। 16,800 ଟଙ୍କାରେ ଦେଖୁନ୍ ହାଫ ଟିସୁ। ଏଇଟା ଗୋଟେ ଦେଖୁନ୍ ଆସଲା। ଏଇଟା ଗୋଟେ କେତେ ସପ୍ଟା ଆସବା, ବର୍ଡର ସପ୍ଟା ବାଲା ଗୋଟେ ହିସାବେ କହିଲେ ବି ଚଲବା। ଆଉ କଫି କଲର ରେ ଆଞ୍ଚଲଟା। କଫି। ଏଇଟା ହଉଛେ ଫୁଲ ବଡିଟା। ଫୁଲ ବଡି ଦେଖୁନ୍। ଆଉ ତାର ପ୍ରାଇସ୍ କାଣା ରହୁଛେ? ମାତ୍ର 15,000 ଟଙ୍କା ଲାଗବା ହେଲା। 15,000 ଟଙ୍କାରେ। 15,000। ଏଇଟା ସବୁ ଅରିଜିନାଲ? ଅରିଜିନାଲ, ଅରିଜିନାଲ, ସବୁ ଅରିଜିନାଲ ହେ। ଏଇଟା ଗୋଟେ ନେକ୍ସଟ କଲେକ୍ସନ ଦେଖୁନ୍। ଦେଖୁନ୍, ବଢ଼ିଆ ଲାଗବା। ଏଇଟା ମଲ୍ଟି କଲର ସପ୍ଟାରେ ଆସି ଯାଉଛେ ବକ୍ସ ପ୍ୟାଟର୍ନ ଉପରେ। ଆଉ ଇତାର ଆଞ୍ଚଲଟା। ଆଞ୍ଚଲ ଦେଖୁନ୍। ବଢ଼ିଆ ଲାଗବା। ଏଇଟା ହଉଛେ ଫୁଲ ବଡିଟା। ଫୁଲ ବଡି ଦେଖୁନ୍, କ୍ୱାଲିଟି ଲାଗବା ଦେଖୁନ୍। ମାତ୍ର 17,000 ଟଙ୍କାରେ ଆସବା ହେଲା। 17,000 ଟଙ୍କା। 17,000 ଟଙ୍କା। ଦେଖୁନ୍, ଏଇଟା ମାନେ ତ ବହୁତ ସୁନ୍ଦର ଲାଗ୍ସି। ରାନୀ କଲର, ଇତାର ତ ମାନେ ଡିମାଣ୍ଡ ବହୁତ ହେ। ଦେଖୁନ୍। ଇତାର ଲାଗି ଲୋକ୍ ପାଗଲ ନାଇଁ କେ? ଇତାର ଲାଗି ବହୁତ ମାନେ ବିହାଘରିଆର ସବୁଥିରୁ ବେଷ୍ଟ ପାଟ ବୋଇଲେ ଏଇଟା ଇହାଦେ ଗୁଟେ ଚାଲୁଛେ। ଏଇଟା ତ ପୁରା ସେ ଟିସୁ ପାଟ ଭଲିଆ ଲାଗ୍ସି। ବଢ଼ିଆ ଲାଗବା ଦେଖୁନ୍। ମାତ୍ର 16,000 ଟଙ୍କାରେ ଆସବା ହେଲା। 16,000 ଟଙ୍କାରେ। 16,000 ଟଙ୍କାରେ ଦେଖୁନ୍। ତାର ଆଉ ଗୁଟେ ବି କଲର ଆସବା, ଅରେଞ୍ଜ କଲର ଆସବା। ଏଇଟା ଥିଲା ବେବି ପିଙ୍କ ରେ, ଏଇଟା ଅରେଞ୍ଜ କଲର ରେ। ଏଇଟା ବେବି ପିଙ୍କ, ଏଇଟା ଆମର ରାନୀ କଲର ହେ। ରାନୀ କଲର, ଏଇଟା ଆମର ଅରେଞ୍ଜ ରେ ଆସବା ହେଲା। ହଁ। ଇହାଦେ ଆମେ ମିକ୍ସ ପାଟ କେତେଟା ଦେଖମା ଦେଖୁନ୍। ଏବେ ମିକ୍ସ ପାଟ ଉପରେ କେତେଟା କଲେକ୍ସନ ଦେଖିଦେମା। ଦେଖୁନ୍, ମିକ୍ସ ପାଟ ମାନେ ବି ବହୁତ ଟେ ଆସବା। ଏଇଟା ଅଛି କୋଣାର୍କ ପ୍ୟାଟର୍ନ ଉପରେ। କୋଣାର୍କ ପ୍ୟାଟର୍ନ। ବାନ୍ଧ ଡିଜାଇନ ଅଛି, ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଏଇଟା ହଉଛେ ଫୁଲ ବଡିଟା। 8700 ଟଙ୍କା ଲାଗବା ହେଲା। 8700 ଟଙ୍କାରେ। 8700 ଟଙ୍କାରେ ଆସବା। ଦେଖୁନ୍, ପୁରା ଅରିଜିନାଲ ପାଟର ଫିଲିଂ ଦେବା ପୁରା। ଦେଖୁନ୍, ଏଇଟା ଗୋଟେ ଡବଲ ଧଡ଼ି ଆସବା ଦେଖୁନ୍। ଡବଲ ବର୍ଡର, ଡବଲ କଲର। ଆଉ ଏଇଟା ହଉଛେ ଦେଖୁନ୍। ଫାର୍ଷ୍ଟ ଆଞ୍ଚଲଟା ଦେଖିଦଉନ୍। ଆଞ୍ଚଲ। ଆଉ ଏଇଟା ହଉଛେ ତାର ବି ଫୁଲ ବଡି ଆସବା ଦେଖୁନ୍। ଫୁଲ ବଡିଟା ଦେଖୁନ୍। ଲାଗ୍ବା ଦେଖୁନ୍। ପର୍ପଲ କଲର ରେ ନା? ଏଟା ବି 8700 ଟଙ୍କାରେ ଆସବା ହେଲା। 8700 ଟଙ୍କାରେ। 8700 ରେ ଆସବା ଏଟା ବି। ଏଟା ବି ଗୁଟେ ଦେଖୁନ୍, ଡବଲ ଧଡ଼ି, ଏଟା ମାଛ ଧଡ଼ିରେ ଆସବା, ଏଟା ଆମର ସୁପାରୀ ଧଡ଼ିରେ ଅଛେ ହେଲା। ଏଇଟା ଗମଲା ଡିଜାଇନ ଉପରେ ଆସି ଯାଉଛେ। ଗମଲା ଡିଜାଇନ ଦେଖୁନ୍, ଆଁଚଲ। ଏଇଟା ହଉଛେ ଆଁଚଲଟା, ଏଇଟା ହଉଛେ ଫୁଲ ବଡିଟା। ଦେଖୁନ୍, କେନ୍ତା ବଢିଆ ଲାଗ୍ବା ଦେଖୁନ୍ ଏଟା। ଆଉ ତାର ପ୍ରାଇସ୍? ବହୁତ ବଢିଆ ବଢିଆ ଫିନିସିଂ କାମ, ମାନେ ଅରିଜିନାଲ ପାଟ ବି ଦେଖୁନ୍, ମାନେ କେତେ ଫିନିସିଂ ଦଉଛେ। ପୁରା ମିକ୍ସ ପାଟ ମାନେ ଏତ୍କି ଫିନିସିଂ ନାଇଁ ଦିଏ ହେଲା। ଦେଖୁନ୍, ଏଟା ଆପଣଙ୍କୁ 9000 ଟଙ୍କାରେ ଆସବା ହେଲା। 9000 ଟଙ୍କାରେ। ଯାହାକେ ଦରକାର ଟିକେ ଖାଲି ଜଲଦି ଜଲଦି ବୁକିଂ କରୁନ୍। ଏଟା ଗୋଟେ ଦେଖୁନ୍, ବହୁତ ବଢିଆ ବଢିଆ। ଏଟା ଗୋଟେ ଆସିଯାଇଛେ। ଏଟା ଗୋଟେ। ଏଟା ଅଛି ଦେଖୁନ୍। ଏ ବହୁତ ବଢିଆ। ଏଟା ବି ଡବଲ ଧଡ଼ିରେ ଆସବା ହେଲା। ଦେଖୁନ୍। ଡବଲ ବର୍ଡର ଉପରେ। ପୁରା ବହୁତ ବଢିଆ ବଢିଆ ପ୍ୟାଟର୍ନ ମାନେ ଦେଖୁନ୍। ଦେଖୁନ୍। ମସ୍ତ ଲାଗ୍ବା ଦେଖୁନ୍। ପୁରା ଗ୍ଲେଜ ବି ତାର ପୁରା ବହୁତ ବଢିଆ ବେଷ୍ଟ ରହେବା। ଏଟା ବି 8700 ଟଙ୍କାରେ ଆସବା ହେଲା। 8700 ଟଙ୍କାରେ। ଏଟା ଗୋଟେ ମେହେନ୍ଦି କଲର। ଦେଖୁନ୍, ମେହେନ୍ଦି କଲର। ସବୁ ଟାଇପ ର କଲର ମାନେ ଆଜି ଦେଖମା ଦେଖୁନ୍। ଦେଖୁନ୍, ମିକ୍ସ ପାଟ ଉପରେ ଅରିଜିନାଲ ପାଟ, ହାଫ ଟିସୁ ସବୁ ଆସି ଯାଉଛେ। ବିହାଘରିଆ କଲେକ୍ସନ ଆଜି ପୁରା ସବୁ ଗୁଟେ ଭିଡିଓରେ ଦେଖା ହଉଛେ। ଦେଖୁନ୍, କେନ୍ତା ବଢିଆ ଲାଗ୍ବା ଦେଖୁନ୍, ମସ୍ତ ଲାଗ୍ବା। ଏଟା ଆପଣଙ୍କୁ 8500 ଟଙ୍କାରେ ଆସବା ହେଲା। 8.5? 8500 ଟଙ୍କାରେ। ଦେଖୁନ୍, କେତେ ସୁନ୍ଦର ସୁନ୍ଦର ଡିଜାଇନ ଅଛେ ଯେ। ଏଟା ଗୋଟେ ଦେଖୁନ୍ ଆସବା। ଏଟା ଗୋଟେ ଆସିଯାଇଛେ। ବଢିଆ ପ୍ୟାଟର୍ନ ଟା। ଏତାର ଆସି ଆମର ଜିନା ପାଟ, ଏତାର ଅରିଜିନାଲ ଆସି। ଦେଖୁନ୍। ଏଟା ମିକ୍ସ ରେ ଜିନା ପାଟ। ଦେଖୁନ୍। ପୁରା ବହୁତ ବଢିଆ ଲାଗ୍ବା ଦେଖୁନ୍, 7700 ଟଙ୍କା ଲାଗ୍ବା ହେଲା। 7700 ଟଙ୍କାରେ। 7700 ରେ ଆସବା। ଦେଖୁନ୍, ଆଉ ଏଟା ବର୍ଡର ଡିଜାଇନ ବି ଆସି ଯାଉଛେ। ବର୍ଡର ଡିଜାଇନ ଆସବା ଦେଖୁନ୍। ଏଟା ଗୋଟେ ଦେଖୁନ୍, ଏଟା ମିକ୍ସ ରେ ନବକୋଠି ଆସବା ଦେଖୁନ୍। ଆମେ ଗୋଟେ ଦେଖିଥିଲା ସମ୍ବଲପୁରୀରେ। ସମ୍ବଲପୁରୀ ଦେଖା ହେଇଥିଲା, ୱାର୍କ ବାଲା, ଏଟା ମିକ୍ସ ରେ ନାଇଁ, ଏଟା ଆମର ଅରିଜିନାଲ ଆସବା ଦେଖୁନ୍। ଏଟା ଅରିଜିନାଲ ରେ? ଅରିଜିନାଲ ଆସବା ଦେଖୁନ୍। ଅରିଜିନାଲ ରେ ଦେଖୁନ୍। ଅରିଜିନାଲ ଆଁଚଲ ବି ଦେଇଛେ ନା। ତ ଅରିଜିନାଲ ଆସବା ଦେଖୁନ୍। ଅରିଜିନାଲ ରେ ଏଟା ନବକୋଠି। ମସ୍ତ ଲାଗ୍ବା। ଦେଖୁନ୍, ଏଟା ଗୋଟେ ବହୁତ ବଢିଆ ଚାଲିଛେ। ଏଟା ଆପଣଙ୍କୁ 15,500 ରେ ଆସବା ହେଲା। 15,500। 15,500 ଲାଗ୍ବା। ହଁ, ପାଟର ଭେରାଇଟି ବହୁତଟେ ଅଛେ, ବାକି ଇହାଦେ ଆମେ ଖାଲି ଏନ୍ତି ଦେଖେଇ ଯୋଉ ଯେନ୍ଟା କି ପାଟ ଆମର ପାଖେ ଆଭେଲେବଲ ଅଛେ, ଯେନ୍ ମାନେ ଜାନି ନା ପାରବାର ନା, ଖାଲି କଟନ କହୁଛନ୍, ତ ଆମର ପାଖେ କହି ଦଉଛେ ପାଟ ବି ଆଭେଲେବଲ ଅଛେ। ହଁ। ଯେନ୍ ମାନେ ଆପଣ ଖାଲି କଟନ ବୋଲି କରି ଆସୁଛନ୍, ତ ଆପଣ ପାଟ ବି ଯାହାକେ ଦରକାର ପଡବା, ଭିଜିଟ କରବେ, ହେଲା, ଏଇଟା। ବିହାଘରିଆର ଲାଗି ବିହାଘରିଆର ସବୁ କଲେକ୍ସନ ମିଲବା, ପାଟର ବି, ପାଟ, କଟନ ସବୁ ମିଲବା। ଏଇଟା ଆମର ଗୁଟେ, ଏଇଟା ଆମର ବୁନଲା ଶାଢୀ ଦେଖୁନ୍, ଯେନ୍ଟା କି ଆମର ପୁରା ଘରେ ହିଁ ମ୍ୟାନୁଫ୍ୟାକ୍ଚର ହଉଛେ ଦେଖୁନ୍। ଏଇଟା କଟନ ଟିସୁ। Cotton tissue. ବହୁତ ବଢିଆ ହେ। ଆଉ ଏଇଟା ବି ବହୁତ ଲୋକ ପିନ୍ଧୁଛନ୍ ଦେଖୁନ୍। ଦେଖୁନ୍। ଏଇଟା ହଉଛେ ପୁରା ବହୁତ ବଢିଆ ଲାଗବା ଦେଖୁନ୍। ଆଁଚଲଟା, ଏଇଟା ଫୁଲ ବଡିଟା। ଫୁଲ ବଡି ଦେଖୁନ୍। ଆଉ ପ୍ରାଇସ୍ କାଣା ରହୁଛେ? 4600 ଟଙ୍କା ଲାଗବା ହେଲା। 4600 ଟଙ୍କା। 4600 ଟଙ୍କାରେ ଆସବା। ଦେଖୁନ୍, ଏଇଟା ବାହାରୁ କିନଲେ ତ 5000 ରୁ କମ୍ ନାଇଁ ପଡେ। ସେମିତି ହିଁ ପଡବା ଏଇଟା। ଏଇଟା ଆମର ଇନର ପୁରା ମାନେ ଘରେ ହିଁ ମ୍ୟାନୁଫ୍ୟାକ୍ଚର ହଉଛେ ଏଇଟା। ଆଉ ଇନୁ ଦେଖୁନ୍, ଏନ୍ତା ଆଉ ବି ବହୁତ ସାରା କଲେକ୍ସନ ଅଛେ ଇନୁ। ଡ୍ରେସ, କୁର୍ତ୍ତୀରୁ ଆରମ୍ଭ କରି ଡ୍ରେସ କପଡ଼ା ସବୁ ଆପଣଙ୍କୁ ସବୁ ଟାଇପ ର ମିଲବା। ମିଲିଯିବା। କମ୍ କମ୍ ରେଟ ର ବି ଯେନ୍ ମାନେ ବି ଆସୁଛନ୍ ନା, ଇ ଟାଇପ ର 1600, 1700, ସବୁ ଟାଇପ ର ବି ମିଲିଯିବା। ହେ ଟାଇପ ମାନେ ଏଟା ମାନେ ବେଣ୍ଡଲ ବେଣ୍ଡଲ ଆଜି ଆସିଛେ ଦେଖୁନ୍, ଏଟା 1800 ବାଲା ପ୍ୟାଟର୍ନ ମାନେ। ହଁ, ହଁ। ବିହାଘରିଆ ଲାଗି ସବୁ ବେଣ୍ଡଲ ବେଣ୍ଡଲ ଆସିଛେ। ଆଉ ଏଟା କମ୍ କମ୍ ରେଟ ର ତ ବହୁତ ଟେ ବାହାରବା ଏଇଟା ମାନଟା। ଦେଖୁନ୍, 1650 ଟଙ୍କାରେ ଦେଖୁନ୍, ଚଉଡ଼ା ବର୍ଡର ଆସବା, 1650 ଟଙ୍କା। ବିହାଘରିଆର ସବୁଥିରୁ ଦେବାର ଥିବା ଲାଗି ବେଷ୍ଟ କଲେକ୍ସନ ବୋଇଲେ ଏଇଟା। ହଁ। ଆଉ ଯାହାକେ ଦେଲେ ବି ଖୁସି ହେଇଯିବେ, ନାଇଁ କେଁ? 1100, 1200 ବାଲା ବି ଏଇଟା ଦେଖୁନ୍, 1200 ବାଲା ପ୍ୟାଟର୍ନ ମାନେ। ଦେଖୁନ୍, 1100, 1150 ଏନ୍ତି ହିଁ ଆସବା। ହଁ। ବହୁତ ବଢିଆ ବଢିଆ ପ୍ୟାଟର୍ନ ମାନେ। ଯାହାକି ମାନେ ପୁରା ଏଜେଣ୍ଟ ଟାଇପ ର ଦେଖୁନ୍, ପ୍ଲେନ ରେ ଦେବି ତ ଦେଖୁନ୍। ପ୍ଲେନ। 1800 ବାଲା ଦେଖୁନ୍, କେନ୍ତା ବଢିଆ ବଢିଆ ପ୍ୟାଟର୍ନ ମାନେ ଆସବା। ତ ସବୁ ଟାଇପ ର ଭେରାଇଟି ମିଲିଯିବା ଇନୁ। ହଁ, ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଆମର ଭିଡିଓ କେ ଟିକେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।